ହ୍ୟାଲୋ ଫ୍ରେଣ୍ଡସ୍, ରାଧେ କୃଷ୍ଣ। ଦେଖୁନ୍, ଆଜି ଆମେ ରାନ୍ଧିବା ଚାଣ୍ଟି ଶାଗ। ମୁଇଁ ଫାଷ୍ଟ ରାନ୍ଧୁଛେଁ ଚାଣ୍ଟି ଶାଗ। ଦେଖୁନ୍, ମୁଇଁ ବସେଇଦେଲି ଇଟା କଢ଼େଇ ଗୁଟେ, ତେଲ୍ ସୋର୍ଷ ଟିକେ ଦେଇଦେଇଛେଁ, ତାପରେ ପିଆଜ୍ ପକେଇ ଦେଇଛେଁ, ଇଟା ଟିକେ ଘାଣ୍ଟି ଦେମା। ମୁଇଁ ବଡ଼ିକେ କିନି ଆଘ ଭାଜି ଦେଇଥିଲି, ବଡ଼ି ଟିକେକେ। ତାପରେ ଆର୍ ବଟେ ପାତଲଘଣ୍ଟା ବି ଦେଇଦେମା ଏଥିର୍ ଉପରେ। ଇହାଦେକା ଦେଖୁନ୍, ଇଟା ଏନ୍ତା ଦେଇଦେମା, ତାପରେ ନମକ୍ ଟିକେ ନ ଦେଇଦେମା। ଦେଖୁନ୍, ଇଆଡ଼୍ ସଗଡ଼େ ଏହା ଘାଣ୍ଟି ଦେମା ଟିକେ। ତାପରେ ଯେନ୍ ଚାଣ୍ଟି ଶାଗ ବାଛିଥିଲା, ତାର୍ ଉପରେ ଏହା ଶାଗକେ ଏଥି ରୁକିଦେମା। ଦେଖୁନ୍, ରୁକିଦେଲା। ତାପରେ ମୁଇଁ ସେମି ଆର୍ ବାଇଗନ୍କେ ଆଘ ସିଝେଇ ଦେଇଥିଲି। ଏଇଟା ଦେଖ, ଟିକେ ହେଇଗଲା। ତାପରେ ଏଇଟା ସେମି ବାଇଗନ୍ ତାର୍ ଉପରେ ଏଇଟା ଦେଇଦେମା। ଫିର୍ ଏଇଟା ଫିର୍ ଏହା ଟିକେ ଘାଣ୍ଟି ଦେମା ଇଆଡ଼୍ ସିଆଡ଼୍ କରି। ଦେଖୁନ୍, ଏନ୍ତା କରି ଘାଣ୍ଟି ଦେମା ଏଇଟା। ଦେଖ, ଏଇଟା ହେଇଗଲା ଇହାଦେକା ରେଡି। ଆମର ଏଇଟା ହଉଛେ ଚାଣ୍ଟି ଶାଗ। ଦେଖୁନ୍, ଏନ୍ତା ଶାଗ୍ ମାନେ କିହେ ନାଇଁ ଖାଅନ୍, ହେଥିର୍ଲାଗି ଟିକେ ରାନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ। ମୁଇଁ ଏଇଟା ଫାଷ୍ଟ ରାନ୍ଧଲି, ଏଇଟା ଏକଲା ହେଲେ ଖାଇମି ଟିକେ ରାନ୍ଧସି ବୋଇଲି। ଦେଖୁନ୍, ହେଇଗଲା, ଭାତ ବାଢ଼ମା ଯାଉନ। ଦେଖୁନ୍ ଫ୍ରେଣ୍ଡସ୍, ଇହାଦେକା ଆମେ ଏଟା ଖାଇ ବସଲୁଁ। ଭାତ ବାଢ଼ି ଦେଇଛେଁ ସମତିକର୍ ଲାଗି। ଦେଖୁନ୍, ଏଟା ଆମେ ଖାଇ ବସଲୁଁ ଇହାଦେକା। କାଁ କାଣା ତୁନ ହେଇଛେ ପରା କହିଦେ ଟିକେ। କ୍ୟା କ୍ୟା ତୁନ ହେଇଛେ କହିଦିଅ। ତୁନି, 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 ତୁନି। କାଣା ହେଇଛେ? ଭାତ। ଭାତ। ତାପରେ ଏଇଟା କାଣା ହେଇଛେ? କୋବି। କୋବି ଆଳୁ ତରକାରୀ। ଏଇଟା ହେଇଛେ ଦାଳି। ଦାଳି। ତାପରେ କାଣା ଏଇଟା? ଏଇଟା ଶାଗ। ଏଇଟା ଚାଣ୍ଟି ଶାଗ। ହେଁ? ଏଇଟା ହେଇଛେ ବାଇଗଣ ଭର୍ତ୍ତା। ଦେଖ, ଖାଲି ତେଲ୍ ସୋର୍ଷ ଦିଆ ହେଇଛେ। ଏଇଟା ହେଇଛେ ଆମର କଦଳୀ ଭଜା। କଦଳୀ ଭଜା। କଦଳୀ ଭଜା ହେଇଛେ। ଏଇଟା ଆମ ବାବୁ ଖାଉଛେ, ଏଇଟା ବଡ଼ି। ବଡ଼ି, ମିକ୍ସଚର୍ ନା ବେଟା? ଆର୍ କାଣା? କଦଳୀ ଭଜା। ହଁ। ହେଇଗଲା? କହିଦେ ଟିକେ। ତୁଇ କହିଦେ ବାପା ଟିକେ। ଇଆଡ଼େ ଦେଖିଦେ, ଇଆଡ଼େ ଦେଖିଦେ। ଖାଉଛୁ ବୋଲିଦେ। ଖାଉଛୁ।